Hey guys, welcome back to my new mini vlog. ଏ ମୁଇଁ ସକାଲୁ ସକାଲୁ ବାହାରି ଗଲି ବୁଢ଼ା ଅଜା ମନ୍ଦିର ପୂଜା କରି। ଏବେ ଦେଖ, ସକାଲ ପାଗ କେନ୍ତେ ମସ୍ତ ଅଛେ, ଆଉ ଦିପହର ହେଉ ତ କେତେ ତାର ଖରା କରେ ମରିଯିବ। ଏବେ ମୁଇଁ ପହଞ୍ଚି ଗଲି ଫାଟକ ନିକେ। ଦେଖୁଛ ତ, ସକାଲୁ ଗୁଟେ ଭିଡ଼ ନାଇଁ, ଯିବା ଆଇବାଲେ ଭଲ୍ ଲାଗ୍ସି। ଫାଇନାଲି ଏବେ ପହଞ୍ଚି ଗଲି ଆମ ବୁଢ଼ା ଅଜା ମନ୍ଦିର ଗେଟ୍ ନିକେ। ଏଣ୍ଟ୍ରି ଗେଟ୍ ନୁ ଢୁକଲି ଆଉ କାଣା ଦେଖଲି, ପୁରା ସିଢ଼ି ଏତ୍କି ତାର ଅଛେ, ଆଁ ପାଇଦେଲି, ଏତେ ଉପରକେ ଚଢ଼ବ କେଁ ହୋ? ମନକେ ବୁଝେଇ ବୁଝା କରି ଏଖେନ୍ ଉପରକେ ଚଢ଼ବାଲେ ଷ୍ଟାର୍ଟ କରିନ। ଦେଖୁଛ ତ, ହାଲତ ବି କେନ୍ତେ ଲାଗି ଯାଉଛେ, ଗୋଡ଼ ଦେଖ କେତେ ପଡୁଛେ ଯେ। ଚଢ଼ି ଚଢ଼ି ପୁରା ଥକି ଗଲିନ, ପୁରା ହାଲତ ବେନ୍ ହେଇଯାଇଛେ। ଦେଖୁଛ ତ, ପୁରା କେନ୍ତେ ଲାଗି ଯାଉଛେ ଯେ, ଚଢ଼ି ଆଉ ନା ପାରେ ଲେଖେ ଲାଗଲାନ। କଷ୍ଟେ ମଷ୍ଟେ ମନ୍ଦିର ନିକେ ଏଖେନ୍ ପହଞ୍ଚି ଗଲିନ। ଏବେ ମନ୍ଦିର ନିକେ ଯାଉଛେଁ ଦର୍ଶନ କରି। मन पावन हो गंगा में डूबे नहाए, मन रावण जो लहरों में डूबे बहाए, जो चला गया वो लौट के फिर ना आए। ଭିତରକେ ଯାଇକରି ମନ୍ଦିରକେ ଦେଖିଲି ତ ପୁରା ମୋର୍ ମନଟା ପୁରା ଆକର୍ଷିତ ହେଇଗଲାନ, ପୁରା ଇନୁ ନା ଯାଏ ଲେଖା ଲାଗଲାନ। ଏଖେନ୍ ମୁଇଁ ପୂଜା ପୂଜି କରି କୁରା ସାରିଲିନ, ଏଖେନ୍ ଯିମି ବାହାର ଆଡ଼େ। ଚାଲ, ତୁମକୁ ଦେଖଉଛେଁ ବୁଢ଼ା ଅଜା ମନ୍ଦିର, ପୁରା ମସ୍ତ ଜାଗାଟେ। ଯେନ୍ ମାନେ ସମ୍ବଲପୁରର ହେମାନେ ହିଁ ଦେଖିଥିବେ, ଆଉ ଯେନ୍ ମାନେ ଆସିଛନ୍ ମନ୍ଦିର ହେମାନେ ହିଁ ଦେଖିଛନ୍। ଚାଲ, ତୁମକୁ ଦେଖଉଛେଁ ଗୁଟେ ଜାଗା, ଯେନ୍ଟା କି ବୀର ସୁରେନ୍ଦ୍ର ସାଏ ଇ ଗୁମ୍ଫାଟା ବନେଇଥିଲେ। ଯଦି ଯାହାକେ ଇ ଜିନିଷଟା ବିଶ୍ୱାସ ନା ଲାଗଲେ ଗୁଗଲରେ ସର୍ଚ୍ଚ ମାରି କରି ଦେଖି ପକାବ। ଏବେ ମୁଇଁ ବାହାରି ଗଲି ଆମ ବୁଢ଼ା ଅଜାର ପାର୍କ ନିକେ। ଚାଲ, ତୁମକୁ ଦେଖଉଛେଁ ପାର୍କ। ଇଟା ସେ ପାର୍କ ଏ, ଯେନ୍ଟା କି ଅଙ୍କଲ ଆଣ୍ଟିଟା ସଫା କରୁଛନ୍। ଦେଖୁଛ ତ, କେତେ ସାମାନ ମାନେ ବି ଅଛେ ଏକ୍ସରସାଇଜ କରବାର୍ ଲାଗି। ଇ ଜାଗାରେ ଛୁଆଙ୍କର ଲାଗି ଝୁଲା ବି ଅଛେ, ଯେନ୍ଟା କି ଆସିକରି ଖେଲି ବି ପାରବେ ଛୁଆମାନେ। ଏବେ ଯାଉଛେଁ ମୁଇଁ ହିଲ୍ ଟପ୍ ଆଡ଼କେ, ଯେନ୍ଟା କି କେଭେ ନା ଖୁଲେ, ଆଗ ଖୁଲୁଥିଲା, ଏଖେନ୍ ତ ଖୁଲବାର୍ ବି ନି ଟୋଟାଲି। ଯେନ୍ କହୁଥିଲି ହିଲ୍ ଟପଟା ଏଇଟା, ଦେଖୁଛ ତ, ଏଇ ଜାଗା ଥି ପୁରା ମସ୍ତ ଲାଗ୍ସି, ଉପରକେ ଚଢ଼ଲେ ପୁରା ସମ୍ବଲପୁର ଦିଖ୍ସି। ଯଦି ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କର, କମେଣ୍ଟ କର, ସେୟାର କର, ସବସ୍କ୍ରାଇବ ଟିକେ କରିଦେବ।